So hi guys, welcome back ଫିର୍ ଏକ ନ୍ୟୁ ବ୍ଲଗ୍ ଭିଡ଼ିଓ ପେ। ତ ଜୟ ମା ମାଣିକେଶ୍ୱରୀ। ଆଉ ଆଶା କରୁଛେଁ ସବୁ ଭଲରେ ଥିବେ, ଆମେ ଭଲରେ ଅଛୁଁ। ତ ଆଜି ହେଲା ଆମର୍ ସେ ମୋର୍ ମା'ର୍ ପିଲା ତାର୍ ମ୍ୟାରେଜ୍ଟେ ଅଛେ, ତ ଇଟା ମୁଇଁ ଯାଉଛେଁ। ତ ଅଜିତ୍ ମତେ ଛାଡ଼ି ଯାଉଛେ। ତ ଚାଲ, ଆଜି ବ୍ଲଗ୍ଟାକେ ଆମେ ଷ୍ଟାର୍ଟ କରିଦେମା। ଫାଇନାଲି ପହଞ୍ଚି ଗନି ଆମ ମା ଘରକେ। ଇଟା ଅଜିତ୍ ଅଛେ, ଏବାର ବାହାରିବା। ଏବାର ଅଜିତ୍ ବାହାରିବା। ମତେ ଛାଡ଼ିଦେଲା ଆର୍ ଏବେ ପଲଉଛେ ଏକଲା ଏକଲା। ବାଏ। ବାଏ। ଫାଇନାଲି ଶିବଦା ଘରକେ ପହଞ୍ଚି ଯାଇଥିନି, ଆଉ ଅନ୍ଧାର ଫେର୍ ହେଇଯାଇଥିଲା ନ। ତ ଇଟା ହେଲା ଚିଟକା ପାଏନ୍ ପକେଇ ଯାଉଛନ୍ ଶିବଦାକେ ନେଇକିନା। ତ ଆମର୍ ଆଡ଼େ ଚିଟକା ପାଏନ୍ ବସତ୍, ଆପଣର୍ ଆଡ଼େ କାଣା ଅଛି କମେଣ୍ଟ ବକ୍ସନେ କମେଣ୍ଟ କରବେ। ତ ଫାଇନାଲି ବରଘରିଆ ପିଲାକେ ଚିଟକା ପାଏନ୍ ପକେଇକିନା ଇଟା ଆନୁଛନ୍। A few moments later. ଶୁଇ ଶୁଆକିନା ବ୍ରସ୍ ଫ୍ରସ୍ କରିକିନା ଇଟା ଆଇନୁ ନ ମିଥୁନ୍ ଆରୁ ମୁଇଁ। ଏବେ ହେଲା ଇଟା କାଣା କାଣା ହେବା ଯେ ନେଇ ଜାନବାର୍, ଚାଲ ଦେଖାମି, ସେୟାର କରମି। ଏବେକାର ଇଟା ଧରନୀକେ ଗନସି ଯିବେ, ଯାଉଛନ୍। ଆଉ ଧରନୀ ଗନସି ନା ଆଇଲେ ଦାଏଲ୍ ବାଏଲ୍ ଆନି ଯିବେ। ତ ଗାଇସ୍, ଆମର୍ ଆଡ଼େ ବର୍ ପିଲାକେ ଇଟା ହଲ୍ଦି ନେ ଗଂସା ଯାଉଛେ, ଆଉ ଆପଣଙ୍କର୍ ଆଡ଼େ କାଣା କହେସନ୍ ଯେ କହେବେ, କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ଫାଇନାଲି ଗାଇସ୍, ଇଟା ଆମର୍ ହଲ୍ଦି ଖେଲାଖେଲି ଚାଲିଥିଲାନ, ଷ୍ଟାର୍ଟ ହେଇଥିଲାନ। ଆଉ ଇଟା ହେଲା ଚୁଡ଼ା ଦା ସାଙ୍ଗେ ଇଟା ଟିକେ ଚାଲିଛେ ମସ୍ତି। କ୍ୟାମେରାମ୍ୟାନ୍ ସାରି ହୋ। ଆରେ ବାଃ। ଏବେରେ ଇଟା ଆମେ ଗାଧି ଚାଲନୁ, ହଲ୍ଦି ଖେଲି ଖୁଲା କିନା। ବହୁତ ଜଲଉଛେ। ବହୁତ ଜଲଉଛେ, ପୁରା ପୁରି ଏକ୍ସେସ। ଫଗୁ ମାନେ ସବୁ ମାଖିଛୁ। ଆମର ମିଥୁନ ଭାଇ କହୁଛେ, ଆର୍ କାଣା କହିବୁ ଭାଇ କହ? ଏବେ ଫଗୁ ମାଖିଛୁ, ଇଟା ଜଲେଇ ଯାଉଛେ, ଗାଧି ଯାଉଛୁ ସବୁ। ଚାଲ, ଆପଣଙ୍କୁ ଦେଖାମି କେନ୍ତା ନାଇଁ ଗାଧି ଯେ। ତ ଗାଇସ୍, ଫାଇନାଲି ବନ୍ଧକେ ପହଞ୍ଚି ଗନୁ। ଏବେ ଖାଲି ଗାଧବାର ଅଛେ, ଡେଗାବାର ଅଛେ। ଚାଲ, ଆପଣଙ୍କୁ ଦେଖାମୁ କେନ୍ତା ଡେଗାମୁ ଯେ, ଆପଣଙ୍କୁ ତ ନାଇଁ ଡେଗେଇଥିବେ କେବେ ସେ। बात तो सही है। ପହଞ୍ଚି ଗନୁ, ସବୁ ଗାଧା ଗୁଧି ବ୍ୟବସ୍ଥା କରୁଛେ। ଗାଇସ୍, ଆମେ ଗାଧି ଗୁଧା ଏଇନା ଫିରୁଛୁ। ହଁ, ହଁ, ଦେଖ ଭଲସେ। ତ ଗାଇସ୍, ଫାଇନାଲି ଇଟା ଆମେ ଗାଧି ଗୁଧା ଏନେ ଆସ୍ନୁ, ଆଉ ବରଘରିଆ ଫିର୍ ଗୁଧା ଗଲା, ଆଉ ଇଟା ଏବେ ବର ପିଲାକେ ଇନେକେ ଆନା ଯିବା, ଆଉ ଇଟା ବାମନକେ କାଁ କାଣା ଦକ୍ଷିଣା ମାନେ ଦିଆଯାଉଛେ, ଆଲୁ, ବାଇଗଣ, କାଁ କାଣା ଜାଣା ଫେର୍ ହଉ, ମୁଇଁ ତ ନାଇଁ ଜାନେ। ଆଉ ଇଟା ବରଘରିଆକେ ଇଟା ବାହାର କରାଯାଉଛେ ବେଦି ସାଲ୍କେ। ଆଉ ଇଠାନୁ ତାପରେ ଯିବା ଗାଲ ସେକା ଥାନ୍କେ ନେବେ। ଚାଲନ୍ ଆପଣଙ୍କୁ ଦେଖଉଛେଁ, ମୁଡ଼ିଆ ମାରୁଛେ ବରଘରିଆ। ଆହ ତ ମହାନ ବସ। ଦୁଇଟା ଏମିତି କଥା ଖାଲି। ଜିତୁ, ହଁ। ମୁଁ ଟିକେ ତର୍ କର। गाइस, दुल्हन का गाड़ी ସଜା ଯାଉଛେ ଇଟା। ଦୁଲହନ ବସିକିନା ଯିବା। ଫାଇନାଲି ଇଟା ହେଲା ସଜା ଯାଉଛେ। ଅଜିତ ବ୍ରୋ, ଅଜିତ ବ୍ରୋ, ସାଇଡ୍ କର। ତ ଗାଇସ୍, ଇଟା ବରଘରିଆକେ ଗାଲ ସେକା ଯାଉଛେ। ଆମର୍ ଆଡ଼େ ଗାଲ ସେକସନ୍, ଆପଣଙ୍କର ଆଡ଼େ କାଣା କରସନ୍ ଯେ କହେବେ, କମେଣ୍ଟ ବକ୍ସନେ କମେଣ୍ଟ କରବେ। ସେନେ ଗାଲ ସେକା ଚାଲିଛେ, ତ ଆମେ ଇଟା ଆଇନୁ। ଆଉ ଚିଣ୍ଟୁର ସାଙ୍ଗେ ଇଟା ଏବେ ସ୍ପ୍ରାଇଟ୍ ଟେ ଆନିକିନା ପିବାର ଚାଲିଛେ। ତ ଚାଲନ୍, କେନ୍ତା ନା ପିମୁ, ଆପଣମାନକେ ଦେଖାମି। ଚିଣ୍ଟୁ ଆରୁ ମୁଇଁ ପିଉଛୁଁ। ଭଲ୍ ଲାଗଲା। ତ ନେକ୍ସଟ ଆମେ ବରରାତିନେ ଦେଖା ହେମା। ତ ଆପଣଙ୍କୁ ବରରାତିନେ ଦେଖାମି ମୁଇଁ।